ଓମ୍ ଶାନ୍ତି। ଆର୍‌ଜେ ମମତା କୁକିଂ ଚ୍ୟାନେଲ୍‌କେ ଆପଣମାନକେ ସ୍ୱାଗତ। ତ ଆଜି ଆମେ ବନାମା ରୋଜ୍ କେକ୍। ତ ଚାଲୁନ୍, ରେସିପିକେ ଷ୍ଟାର୍ଟ କର୍ମା। ଫାର୍ଷ୍ଟ ଆମେ ଗୁଟେ ଜାଗାଟେ ନେମା। ନେକ୍ସଟ 1 କପ୍ ମଇଦା ନେମା। ନେକ୍ସଟ 1 କପ୍ ଚାଉଳ ଗୁଣ୍ଡ ନେମା। ଏଣ୍ଡ 1 କପ୍‌ରୁ ଟିକେ କମ୍ ଚିନି ନେମା ବା 3 ଚାମୁଚ କି 4 ଚାମୁଚ ନେଇପାରବେ। ନେକ୍ସଟ ଆମେ ସବୁକେ ମିଶେଇ ଦେମା। ମିଶେଇ ଦେଇ ସାରିଲା ପରେ ଆମେ ପାଣି ଦେମା। ପାଣିଟା ଅଳ୍ପ ଅଳ୍ପ କରି କରି ଦେମା ଆଉ ତାକେ ଭଲ୍ ଭାବରେ ମିଶେଇ ଦେମା। ଦେଖୁନ୍। ପାଣିଟା ଅଳ୍ପ ଅଳ୍ପ କରି କରି ଦେଲେ କାଣା କି ବେଶୀ ପାଣିଆ ନାଇଁ ହୁଏ। ତ ଏବେ ଆମର୍ ହେଇଗଲା। ତ ଇତାକେ ଆମେ 3-4 ଘଣ୍ଟା ଲାଗି ଛାଡ଼ିଦେମା। ଏବେ ଆମେ ଚିନି ନେମା, 3-4 ଚାମୁଚ ନେମା ଆରୁ ଇଲାଇଚି ନେମା ଆରୁ ଇତାକେ ଆମେ ଗ୍ରାଇଣ୍ଡିଙ୍ଗ କରିଦେମା ବାସ୍ନା ଲାଗି। ତ ଦେଖୁନ୍, ଏବେ ଆମେ ପାଉଡ଼ର ବନେଇଦେମା। ତ ଇଟା ଆମେ ହେନା ହାଫ୍ ଚାମୁଚ ଦେମା ବାସ୍ନା ଲାଗି। ତ ଦେଖୁନ୍, ଏବେ 3-4 ଘଣ୍ଟା ହେଇଗଲାନ, ବେଟର୍ ବି ଟିକେ ମୋଟା ହେଇଗଲା। ତ ଏବେ ଠିକ୍ ହେଇଗଲା ବେଟର୍। ତାର୍ ଉପରେ ଆମେ ସେ ଇଲାଇଚି ଆଉ ଚିନି ପାଉଡ଼ର ହାଫ୍ ଚାମୁଚ ଦେଇଦେମା ଆଉ ତାକେ ଭଲ୍ ଭାବରେ ଗୋଳେଇ ଦେମା। ଏବେ ଆମେ ତାକେ ବନାମା। ତ ଦେଖୁନ୍, ଇଟାକେ ମୁଇଁ ଅନଲାଇନ୍‌ନୁ ଅର୍ଡ଼ର୍ କରିଛେଁ, ଆପଣମାନେ ବି ଅନଲାଇନ୍ ଅର୍ଡ଼ର୍ କରିପାରବେ। ତ ଇ ଛାଞ୍ଚକେ, ତ ଇ ରୋଜ୍ କେକ୍ ଛାଞ୍ଚ ଆମେ ତେଲ୍ ନ ରଖିଦେଇଥିମା, ଆରୁ ଗରମ ହେଇଗଲେ ଆମେ ତାକେ ବେଟର୍‌କେ ବୁଡ଼େଇ କରି ଛାନିଦେମା। ରୋଜ୍ କେକ୍‌ର ଛାଞ୍ଚ ଆପଣମାନେ ଦିନେ 2 ଦିନ ଆଗରିନୁ ତେଲ୍ ନ ପକେଇ କରି ରଖିଥିବେ ତ ଭଲ୍ ହେବା। ତ ଦେଖୁନ୍, ଏବେ ଆମର୍ ରୋଜ୍ କେକ୍ ଟିକେ ଟିକେ ହେଇ ଆସ୍ଲା। ତ ଇଟା ଆମେ ଛଡ଼େଇ ଦେମା ଟିକେ। ଫାର୍ଷ୍ଟ ଫାର୍ଷ୍ଟ ଛଡ଼େଇ ଦେଲେ ପଛେ ଅଟୋମେଟିକ୍ ଛାଡ଼ି ଯିବାନ। ତ ଏବେ ଆମେ ତାକେ ଉଲ୍ଟି ଦେମା। ଦେଖ, କଲର୍ ବି ବହୁତ ଭଲ୍ ହେଇଛେ। ଏବେ ଆମେ ମଝିନ ଉଲ୍ଟି ଉଲ୍ଟି ଏବେ ଆମେ ବାହାର କରିଦେମା। ପୁଣି ଥରେ ମୁଇଁ ଦେଖୁଛେଁ, ବେଟର୍‌ଟା ବୁଡ଼େଇ କରି ଦେଇ ସାରିଲେ ଆମେ ତେଲ୍ ନ ବି ରଖିଦେମା ଟିକେ। ତ ଥରେ ଥି ତ ଗୋଟେ ଛୁରୀ ସାହାଯ୍ୟରେ ବା ଚାମଚ ସାହାଯ୍ୟରେ କରିଦେଲେ ପଛେ ଅଟୋମେଟିକ୍ ସେଟା ହିଟି। ତ ଦେଖୁନ୍, କେତେ ଭଲ୍ ଭାବେ ହେଇଛେ। ତ ଏବେ ଆମର୍ ଇ ହେଇଗଲା। ତ ଏବେ ଆମେ ଏତାକେ ବାହାର କରିଦେମା। ମୁଇଁ ଆପଣମାନକେ ଦେଖଉଛେଁ କେନ୍ତା ହେଇଛେ, ବହୁତ ସୁନ୍ଦର ହେଇଛେ। ଏନ୍ତି ବି ହେଇଛେ, ମୁଇଁ ଆପଣମାନକେ ଭାଙ୍ଗି କରି ଦେଖଉଛେଁ କେନ୍ତା ହେଇଛେ ଯେ। ଦେଖୁନ୍, କେତେ ବହୁତ ସୁନ୍ଦର ହେଇଛେ। ଭଲ୍ ଲାଗଲେ ନିଜେ ବନାବେ। ରହିଲି। ଓମ୍।